ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍ 2025। ସମସ୍ତଙ୍କ ନ୍ୟୁ ଇୟର୍ ବହୁତ ବଢ଼ିଆ ସେ ଯାଉ, ସବକର୍ନୁ ପହଲା ତ ଇଟା ହିଁ କହେମି। ଆଉ ମୁଇଁ ବ୍ରେକଫାଷ୍ଟ ଷ୍ଟାର୍ଟ କରିଦେଲିନ। ଏଇଟା ହଉଛେ ମର୍ଣ୍ଣିଂ, ଆମର୍ ନୂଆ ବରଷର ପହଲା ମର୍ଣ୍ଣିଂ। ଇଟା ଆମର୍ ଘରକେ ଜଣେ ଭେଟ୍ ହେଇ ଆସିଥିଲେ, ତ ସେ ମିଠା ଆଉ କିଛି କଚୋଡ଼ି ନେଇକିରି ଆସିଥିଲେ। ମୁଇଁ ଗାଧି କରି ଇନୁ ନାସ୍ତା ଖାଇ ଖାଇ ମୋର୍ ବ୍ଲଗ୍ ବନଉଛେଁ। ଆଉ ଇଟା ହଉଛେ ଯେନ୍ ବୁକେ, ଯେନ୍ଟା କି ମତେ ବାପ ରାତି ଦେଇଥିଲେ, ମୁଇଁ ରଖିଥିଲି ସେଟା ବହୁତ ସାଇତି କରି, ବହୁତ ବଢ଼ିଆ ବଢ଼ିଆ ଫୁଲ୍ ଲାଗିଥିଲା। ଆଉ ଆମେମାନେ, ସରି, ଆମେମାନେ ଏଛିନକା ଚାଲନୁ ମନ୍ଦିର୍, ମା'କୁ ଦର୍ଶନ କରିକିନା ପହଲା, ତାପରେ ଆମର୍ ନ୍ୟୁ ଇୟର୍ ଆମର୍ ଷ୍ଟାର୍ଟ କର୍ମା। ବାବୁ ପାର୍କିଂ କରିକିନା ପଲେଇ ଆସ୍ଲେନ ଗାଡ଼ି। ଆଉ କହୁଛନ୍ ଇ ଖମ୍ବାନୁ ମୁଇଁ ଡେଗିକିରି ଯିମି କେଁ ବୋଲିକିରି। ଅଜୟ ଦେବଗନ୍ ଲେଖେ ଦିଖ୍ସନ୍, ଲେକିନ୍ ନାଇଁ, ସେ ଏନ୍ତା ଷ୍ଟଣ୍ଟ ତ ମାରି ନାଇଁ ପାରନ୍। ଆଉ ମନ୍ଦିର୍ରେ ଆମେ ଲାଗିଗଲୁନ ଲାଇନ୍। ଲାଇନ୍ ବହୁତ ଲମ୍ବା ଥିଲା, ଲେକିନ୍ ଆମେ VIP ଲାଇନ୍ରେ 100 100 ଟଙ୍କା ଦେଇକିରି ଲାଗିଥିଲୁ। ସେନୁ ବି ବହୁତ ଭିଡ଼ ଥିଲା, ହେନୁ ବି 1 ଘଣ୍ଟା ଲାଗିଗଲା। ତ ଇନୁ ବାବୁ ଥକି କରି ବସି ପଡ଼ଲା। ଅଭି ପାଖ୍ ପାଖ୍ ହେଇ ଆସ୍ଲୁନ ବେଲେ, ସେ ଫେର୍ ପଲେଇ ଆସ୍ଲା ଆମର୍ ସାଙ୍ଗେ ଲାଇନ୍ ଲାଗ୍ବାର୍ ଲାଗି। ଆଉ ମାର୍ ପାଖ୍ ପାଖ୍ ଆମେ ଆସିଗଲୁନ। ଦର୍ଶନ କରି ସାରିଲା ପରେ ଆପଣମାନଙ୍କୁ ମୁଇଁ ଆଜି ଦେଖାମି, ବହୁତ ବଢ଼ିଆ ହିଁ ପଛଆଡ଼େ ଆର୍ଟ ଗୁଟେ ହଉଛେ, ମା'ର ସବୁ ପ୍ରକାର ଛବି ବନା ହଉଛେ। ଆଉ ଇଟା ବାବୁ ଲାଗିଗଲେ, ବାବୁର ନାଡ଼ା ଢିଲା ହେଇଗଲା, ଆଉ ସେ ବାବୁର ଡ୍ୟୁଟି କରବାରେ ବ୍ୟସ୍ତ ଅଛନ୍। ଆଉ ମୋର୍ ମନ୍ଦିରର ବାହାରର ଭିଉ ଦେଖୁନ୍, ଭିଉ ଦେଖୁନ୍, ମା ସମଲେଶ୍ୱରୀର ମନ୍ଦିର ଏତେ ବଢ଼ିଆ, ଏତେ ସୁକୁନ ମିଲୁଛେ, ମାନେ ଆଉ ଏଛେନ୍କା ଏତେ ବଢ଼ିଆ ଆରେଞ୍ଜମେଣ୍ଟ, ଏତେ ବଢ଼ିଆ ହେଇସାରିଛେ ନା, ନାଇଁ କହୁନ। ତାର୍ ମାନେ ମୋର୍ ଫୋନ୍ରେ ପୁରା ତାର୍ ବ୍ୟୁଟିଟା ପୁରା ନାଇଁ କ୍ୟାପଚର୍ ହେଇପାରବାର୍, ବଟ୍ ଆପଣମାନେ ଯେନ୍ ନୁ ବି ବସିକରି ଦେଖୁଛନ୍, ସମ୍ବଲପୁରକେ ଆମର୍ ସମଲେଇ ମନ୍ଦିରକେ ପକ୍କା ଆସ୍ବେ, କେଭେ ନା କେଭେ ଆସ୍ବେ, ଥରେ ଲାଗି ଆସ୍ବେ, ଦିଲ୍ ଖୁସ୍ ହେଇଯିବା। ଇନୁ ଏତେ ବଢ଼ିଆ ମାନେ ଜାଗା ଅଛେ। ଆଉ ଆଜି ଇନୁ ହଉଛେ ପେଣ୍ଟିଂ, ମା'ର ଚିତ୍ରମାନେ ବନା ହଉଛେ ଇନୁ ସବୁ। ଇଟା ହଉଛନ୍ ଦେଖୁନ୍ ଆମର୍ ମା ଯେତ୍କିଲେ ପହେଲା ମନ୍ଦିର୍ ନାଇଁ ହେଇଥିଲା, ହେନ୍ତା ସେମେଲ୍ ଗଛ୍ ତଲେ ପୂଜା ପାଉଥିଲେ। ତାପରେ ମନ୍ଦିର୍ ବନା ହେଲା। ତାଙ୍କର୍ ବହୁତ ଲମ୍ବା ଷ୍ଟୋରି ଅଛେ। ହେଟା ହଉନ୍ ଆମର୍ ଧବଲମୁଖୀ ମା, ଯେନ୍ଟା ଧବଲମୁଖୀ ବେଶ୍ ହେସି ଆମର୍ ଦଶରା ମାସେ। ଆଉ ସଭେ ମା'ର ଗୁଟେ ନା ଗୁଟେ ଛବି ଆଉ ଗୁଟେ ନା ଗୁଟେ ତାଙ୍କର୍ ବେଶ୍ ବନାବାକେ ଲାଗିଛନ୍। ଆଉ ବହୁତ ବଢ଼ିଆ ପେଣ୍ଟର ଇନୁ ବହୁତ ବଢ଼ିଆ ପେଣ୍ଟିଂ କରିଛନ୍। ବୋଧେ ଇଟା ଲୋକ ମହୋତ୍ସବକେ ଯିବା, ଆଉ ଲୋକ ମହୋତ୍ସବ ବି ଆସୁଛେ। ଇଟା ପୁରା ଆମର୍ ମନ୍ଦିରର ପୁରା ଉତରେ ଆନିଛନ୍, ମାନେ ସେମ୍ ହେନ୍ତା ଦିଶୁଛେ, ପୁରା ଏନ୍ତା ଲାଗୁଛେ ମନ୍ଦିର୍ ଥୁଆ ହେଇଛେ ପାଖେ। ଆଉ ବହୁତ ହି ବଢ଼ିଆ, ମୁଇଁ ତ ହେନୁ ଦେଖୁ ହିଁ ଥିଲି 15 ମିନିଟ୍ ତ ମୁଇଁ ଖାଲି ଦେଖୁଛେ କେତେ ବଢ଼ିଆ ମାନେ ଡ୍ରଇଂ କରି ପାରୁଛନ୍, ମାନେ ଏତେ କଲା ଭାଇ, କଲା ତ ମହାପୁରୁର ଦୟା, ମା ସରସ୍ୱତୀର ଆଏ, ଯେନ୍ଟା କି ତାଙ୍କର୍ ହାତେ ଅଛେ। ଆଉ ମୋର୍ ହାତେ ଅଛେ ମୋର୍ ଚପଲଟା, ଯେନ୍ଟା କି ମୁଇଁ ନୂଆ ନୂଆ ହିଲ୍ ପିନ୍ଧିଛେଁ, ଯେନ୍ଟା କି ମୋର୍ ଗୋଡ଼୍ ଦରଦ୍ ହେଇଗଲାନ ଚପଲଟା ଧରି ଧରିକରି ମୁଇଁ ଚାଲୁଛେଁ। ଆଉ ଗଲା ବେଲକେ, ଘର୍ ଗଲା ବେଲେ ଆମେ ଟିକେ ସମ୍ବଲପୁର, I love Sambalpur ନିକେ ଗଲୁ, ଯେନ୍ଟା କି ଭିଡ଼ ବହୁତ ଥିଲା, ଆମେ ଫଟୋ ଖିଚି ନା ପାରଲୁ। ତାରପରେ କହିଲୁ କି ଚାଲ ଟିକେ ଏଲୋଡ୍ରାମ୍ ଆଡ଼େ ଯିମା, ଘରକେ ଏତେ ଜଲ୍ଦି ଯିବାର ମନ୍ ନା ଲାଗବାର୍। ତ ଆମେ ଗଲୁ ଏଲୋଡ୍ରାମ୍କେ ସନସେଟ୍ ଦେଖବାର୍ ଲାଗି। ତ ଇନୁ ସନସେଟ୍ ଦେଖଲୁ, ବହୁତ ହି ବଢ଼ିଆ ଲାଗଲା। ଆଉ ପାନି ଲହଡ଼ା ମାରୁଥିଲା ଟିକେ ଟିକେ, ହେ ପାଖେ ବସବାକେ ଥଣ୍ଡା ଥଣ୍ଡା ପବନ ଆସୁଥିଲା, ବହୁତ ମଜା ଲାଗଲା ସେନୁ ବସବାର୍ ଲାଗି। ଆଉ ଲଗଭଗ ଆମର୍ ଇଟା 4 ବାଜି ଯାଇଥିଲାନ। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓକେ ଏଣ୍ଡିଂ ତକ୍ ଦେଖବେ। ସବକୁ ହ୍ୟାପି ନ୍ୟୁ ଇୟର୍। ସଭେ ହେଲ୍ଦି ଥାଉନ୍। ଆଜି ଡେଟ୍ରେ ହେଲ୍ଦି ଥିବାର ବହୁତ ଇମ୍ପୋର୍ଟାଣ୍ଟ ଆଏ, ତ ସଭେ ହେଲ୍ଦି ଥାଉନ୍। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Take care, good bye.